ଶାୟରୀ ମାର। ଦେଶିଆଟା ମାର। ଗାଣ୍ଡି ଫୁଟିଗଲା। ତମର ଇ ହ୍ୟାଣ୍ଡସମ୍ ଚେହେରା ମାନକେ ଦେଖି ତ ଟୋକି ମାନେ ହାଣ୍ଡି କେନ୍ତା ଫୁଟାଇ ଦେଲା। ରାଜୁ, ଟିକେ ଜୁମ୍ କର। ଦେଶିଆ ଶାୟରୀ ମାର। ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। ମୋବାଇଲ ଦେଇଦେଲି, ସିମ୍ ଦେଇଦେଲି, ମାର ଅଲଗା ସାଙ୍ଗେ ଉଦଲିଆ ଗଲା। ଆଜିକାଲି ସବୁ ଲୋକକେ ଗୋଟେ ଜିନିଷ ଘେନଲେ ରେଟ୍ କମ୍ କରବାକେ ଇଚ୍ଛା ଲାଗ୍ସି କି ନାଇଁ? ସେ 500 କହିଲେ ମିଶା 150 ଦେବି ଭାଇନା ବୋଲ କହେସି କି ନାଇଁ? ତ ଏନ୍ତି ଏକା ଗୋଟେ ମାଇଝି ଟୋକି, ଆର୍ ମାଇଝି ଟୋକି କଥା ମତେ ତ ଭଲ ଭାବେ ଜାନ। ତ ଗୋଟେ ମାଇଝି ଟୋକି କି ନାଇଁ, ଗୋଟେ ଦୁକାନ ଦି ଗଲା, ଦୁକାନ ଦି ଗଲା, ଶାଢ଼ୀ ଗୋଟେ ବାଛଲା, ଗୋଟେ 50ଟା ଶାଢ଼ୀ ବାଛଲା ପଛେ ଗୋଟେ ଲଟପଟି ବାଛଲା। ଆହୁରି କହେଲା, "ଭାଇନା, ଇ ଶାଢ଼ୀ ରେଟ୍ କେତେ କାଏ?" ଦୁକାନ ବାଲା କହେଲା, "ଇଟା 5000 ପଡ଼ସି ନାନୀ," କହେଲା। ତ ଦୁକାନ ବାଲାକେ ଦିଦି କହେଲା, "ଟିକେ କମ୍ କର ଭାଇନା, ମୁଇଁ ତ ତମର ପାଖରେ ସବୁଦିନ ଆସୁଛି, 2-3 ବର୍ଷ ହେଲା, ଏବେ ତମର ଦୁକାନ ଛାଡ଼ ଅଲଗା ଦୁକାନରେ ଘେନୁ ନାଇଁ," ବୋଲଲା। ତ ଦୁକାନ ବାଲା ହସି କରି କାଏ କହେଲା ଜାନ? କାଏ କହେଲା? କାଏ କହେଲା ସେ କୁହ? ନାଇଁ ଭାଇ, ଦୁକାନ ବାଲା କହେଲା କି, "ଦିଦି, ମୁଇଁ ତ କାଲି ଦୁକାନ ଖୋଲଲି, ଆଜି ତୁଇ 2 ବର୍ଷ ହେଲା କେନ୍ତା କରି ଆଇଲି?" ଓଡ଼ିଆରେ କହିବି, ଦେଶିଆତି କହିବି, ତମେ ଯୋଉଟା କହିଲେ ହେଟା କହିବି ଭାଇ, ତମକେ ମଜା ଆଇବାର ଅଛି। ମାରିଦିଅ ଗୋଟେ ଶାୟରୀ ଗୋଟେ ଆଉ। ଡ୍ୟାନ୍ସ କରବ କିଏ? ତମେ ଭାଇମାନେ ଡ୍ୟାନ୍ସ କରବ? ହଁ, ହଁ, ସିଓର ଭାଇ, ତମର ଇଚ୍ଛା ପୁରା କରିବି, ସେଟା ପାଇଁ ତ ଆସିଛୁ। ଠିକ ଅଛି, ଏବେ ଦେଶିଆ ଗୀତ ଗୁଟେ ହେଇଯାଉ, ତାରପରେ ଆହୁରି ଗୁଟେ ଚୁଟକୁଲା ଶୁଣେଇବି। ଭୋଜପୁରୀ, ଷ୍ଟେଜ୍ ଫାଙ୍କା ହେବା କେନ୍ତା ନା? ଠିକ ଅଛି, ତ ଏହାପରେ ଆପଣମାନେ ଦେଖିପାରିବେ ଆମ ମହାଦେବୀ ଡ୍ୟାନ୍ସ ଗ୍ରୁପ୍ ତରଫରୁ ଦେଶିଆ ସଙ୍ଗ ଢେମସା।